ଅତି ଜପୁର ମୁଖର ଲୋ ମୁଖର ଲୋ ମୁଖର। ହେ ଆସନ ଦେଇ ପୋଛିଲେ ଲୋ ମୁଖର। ଆଗୋ ମାମୁଁ, ବା ଖଟ୍ ପିରା ଦେଇକିରି ବସାଲେନ, ଚାହା ଚୁହି ଟିକେ ନାଇଁ ଦିଅନ କାଁ ବୋଲୁଛେଁ। କାଁ ବଏଲା? ଖଟ୍ ପିରା ଦେଇକିରି ବସାଲେନ, ଚାହା ଚୁହି ଟିକେ ଦେବେ କି ନାଇଁ ବୋଲୁଛେଁ। ଦେବେ ଗୋ। ଦେବେ? ମକର ଲୋ। କୋକଲି ଲୋ। ଏ ଉଲିକିଟେ ହଉଛେ ନା? ଏ, ଭଲେ ଥ, ଭଲସେ ଥ। ଆର୍ ସବୁଦିନ ଧାଙ୍ଗରି ବାଗିର ଛନକି ଛନକି ଉଧୁଲି ଉଧୁଲି ମୋର୍ ସାଙ୍ଗେ ନାଚୁଥ। ହାୟ ଲା। ଯେ ମକର। ଏ, କାଲେ ନାଇଁ କି ଯୁଗେ ନାଇଁ, ଏତ୍କି ନିଶା ରାତି କେନ୍ତା କରି ଆଜି ଆମର୍ ଦୁଆରେ ବୁଲୁଛେ? ମାମା, ଏତ୍କି ନିଶା ରାତି କେନ୍ତା କରି ବୋଲୁଛନ୍ ଦେଖ ତ ଯେ। ଏ ମା, ଯେଉଁଥିରେ ଟାଣ ଫେନ୍ ସେ ଲାଗେ, ଏନେ ଉଧୁରି ବନି ବନି ପାରୁଛେ। ଏ ମକର, ଫଗୁନର ପୁନି ରାତି, ଏ ହୁରହୁରିଆ ଧୁକାର ଦୁତିକା। ଏ ମାମୁଁ, ଫଗୁନ ମାସ ଯାଇକି ଇଟା ଚୈତ ମାସର ହୁରହୁରିଆ ଧୁକା। ଆ? ହେନ୍ତା ନା? ଫଗୁନର ପୁନି ରାତି, ଏ ହୁରହୁରିଆ ଧୁକାର ଦୁତିକା। ହେ ତୁମେ ମୋର୍, ତୁମେ ମୋର୍, ତୁମେ ମୋର୍ ଛୁଆ ଦିନର ସଖା। ସତେ। ହେ ମକର ଲୋ, ତମେ ଆମର ଟିକେ ଦିନର, ରୁଚି ଦିନର, ହେ ତୁପେ ଦିନର ସଖା। ହେନ୍ତା କା? ହେ ମକର। ଫଗୁନର ପୁନି ରାତି ହୁରହୁରିଆ ଧୁକାର ଦୁତିକା। ଫଗୁନର ପୁନି ରାତି ହୁରହୁରିଆ ଧୁକାର ଦୁତିକା। ତୁମେ ମୋର୍, ତୁମେ ମୋର୍, ତୁମେ ମୋର୍ ଛୁଆ ଦିନର ସଖା। ମକର ଲୋ, ତୁମେ ମୋର୍ ଟିକେ ଦିନର, ହେ ରୁଚି ଦିନର, ହେ ତୁପେ ଦିନର ସଖା। ଏ ମକର। ଆର୍ ସରଗି ଫୁଲର ବାସ୍ନା ତନ ତନେ ପଡୁଛେ କାନ ମକର, ତନେ ପଡୁଛେ କାନ। ପୂର୍ବ କାଲିଆ ଝାଲିଆ ଗଠିଆ ପିନ୍ଧିଛେ ପଗଲା ମାଲ। ଏ ସରଗି ଫୁଲର ବାସ୍ନା ତନ ତନେ ପଡୁଛେ କାନ ମକର, ତନେ ପଡୁଛେ କାନ। ପୂର୍ବ କାଲିଆ ଝାଲିଆ ଗଠିଆ ପିନ୍ଧିଛେ ପଗଲା ମାଲ। ଆର୍ ତନ ବାହାକେ ଖଗଲା ମାଲି ଝଟକା ସିନ୍ଦୁର ଟିକା ଲୋ ଦୁତିକା। ତନ ବାହାକେ ଖଗଲା ମାଲି ଝଟକା ସିନ୍ଦୁର ଟିକା ଲୋ ଦୁତିକା। ତୁମେ ମୋର୍, ତୁମେ ମୋର୍, ତୁମେ ମୋର୍ ଛୁଆ ଦିନର ସତେ। ତୁମେ ମୋର୍ ଟିକେ ଦିନର, ଏ ରୁଚି ଦିନର, ଏ ତୁପେ ଦିନର ସଖା। ମାମୁଁ ଗୋ, ବନେ ଦିନ ପରେ ଦେଖିକରି ମୋର୍ ମକରକୁ ମୋର୍ ଛାତି ପୁରା ଧକ୍ ଧକ୍ ଧକ୍। ମାମୁଁ, ଟିକେ ଥୁକି ଦେବି। ହେନ୍ତା ନି ଗୋ, ହେତେ ଦିନୁ ସାଙ୍ଗ ସାଥି ହେଇଯାଉ। ଏ ମକର, କଥା ଗୁଟେ କହିଥିଙ୍ଗା ବଲୁଛେ। କାଇଁ କଥା କହିବ? ଏ, ତମେ ମତେ ହେତୁଥିଲ କି ନାଇଁ? ଏ, ମୁଇଁ କେତେ ହେତୁଥିଲି ଭାଇ। ହେତୁଥିଲ, ଥିଲ, ଥିଲ, ଏତ୍କି ନିଶା ରାତି କେନ୍ତା କରି ଆଜି ଉଡୁଛେ? ଆଗୋ। ଥରେ ଅଜା ଛାଡ଼ିକରି ମୁଇଁ ଦୁଇ ଦୁଇ ଥର ଆକ୍ସିଡେଣ୍ଟ ହେଇଥିଲି। ଦୁଇ ଥର। ଥରେ ହେଲେ ମତେ ଦେଖି ଆଇଥିତି। ଜୀବନ ବଚିଛେ ବଡ଼ କର। ଆଗୋ ମାମୁଁ, 3 ବର୍ଷ ହେଲାନ, ଇମାନେ ଯାଇକିରି ତାକର ଶାଶ ଘରେ ଯେନ୍ତା ରହିଗଲେ, ତାକର ନନ୍ଦ ସାଙ୍ଗେ ଯେନ୍ତା ସାଙ୍ଗ ହେଇଗଲେ, ଏଡ଼େ ଏଡ଼େ ବଗଲେ, ଏଡ଼େ ବଗଲେ, ଘୁଷୁରାଇ ବସଲେ, ଘୁଷୁରାଇ ବସଲେ, ଆର୍ ଇ ମକରକେ ଭୁଲି ଗଲେ ପୁରା। ମୁଇଁ ମନେ କରିକି ଆଇଛି ଦେଖ ତ। ଆର୍ ମକର ବଲି କହେତି ହେଲେ ଡର ଲାଗୁଛେ, ହେ ସଜନୀ, ଡର ଲାଗୁଛେ। ହେ ଛୁଆ ଦିନର କଥା ଗୁଟେ ଆଜି ସୁର ଲାଗୁଛେ। ଛୁଆ ଦିନର କଥା? ଛୁଆ ବେଲର କଥା ପଦେ ଆଜି ମନେ ପଡୁଛେ। ଏ ମାମା, ଇ ଛୁଆ ବେଲର କଥାଟେ ସୋର କରିଛନ୍ ମୋର୍ ମକର। ଆହା। ହେଟା ତ ନିଦାନଟା ରେ ମା। ଏ ମକର। ଆର୍ ମକର ବୋଲି କହତି ହେଲେ ଡର ଲାଗୁଛେ ସଜନୀ, ଡର ଲାଗୁଛେ। ଛୁଆ ଦିନର କଥା ଗୁଟେ ଆଜି ସୁର ଲାଗୁଛେ, ପିଲା ଦିନର କଥା ପଦେ ଆଜି ମନେ ପଡୁଛେ। ଏ ମକର, କାଁ ସୁର ଲାଗୁଛେ ଜାନିଛ? କାଁ ସୁର କରୁଛେ? ଯେତେବେଲକେ ଡିଣ୍ଡା ଡିଣ୍ଡା ହେଇଥିନା, ହେ ଯମୁନା କୂଲକେ ଗାଧି ଗଲା ବେଲକେ କେନ୍ତା ବାଲି ଘର କରି କରି ହେନେ ବିହା ହଉଥିନା। ଓଏ। କେନ୍ତା କରୁଥିଲା ଜାନିଛ? କେନ୍ତା କରୁଥିଲା? ଆର୍ ମୁଇଁ ସାଜୁଥିଲି କନିଆ ବେଶ, ତୁମେ ହେଉଥିଲ ଚୁଲି ମକର, ତୁମେ ହେଉଥିଲ ଚୁଲି। ଛୁଆ ଦିନର କାଚି କୁଡ଼ି ଖେଳ କଲନ କାଏଁ ହୋ ଭୁଲି। ଛୁଆ ଦିନର କାଚି କୁଡ଼ି କଥା କଲନ କାଏଁ ହୋ ଭୁଲି। ଆମେ ଯେନ୍ କାଚି କୁଡ଼ି ନାଇଁ ଖେଲୁଥିଲା କାଁ ଛୁଆ ବେଲେ? ସେ ବାଲି ଘର ବନେଇକିରି। ଇମାନେ ସେତେବେଲେ କେନ୍ତା ହେଇଥିଲେ ଜାନିଛ? କେନ୍ତା ହେଇଥିଲେ? ଇମାନେ କନିଆ ସାଜୁଥିଲେ, ଆମେ ବରାତି ଯାଉଥିନା। ବଢିଆ କରୁଥିଲ। ନା। ଏ, ଆର୍ କେନ୍ତା ଖଣ୍ଡେ ଧନେ କରି ମତେ ଛାଡ଼ି ଦେଇକରି ପଲେଇ ଆସୁଥିଲ। ହଁ, ଆମେ ବରାତି। ଆର୍ ମୁଇଁ ସାଜୁଥିଲି କନିଆ ବେଶ, ତୁମେ ହେଉଥିଲ ଚୁଲି ମକର, ତୁମେ ହେଉଥିଲ ଚୁଲି। ଛୁଆ ଦିନର କାଚି କୁଡ଼ି କଥା କଲନ କାଏଁ ହୋ ଭୁଲି। ଛୁଆ ଦିନର କାଚି କୁଡ଼ି ଖେଳ କଲନ କାଏଁ ହୋ ଭୁଲି। ଆଜିକାଲି ଯେନ୍ ଦିନୁ ଇ ମୋବାଇଲ ଆସଲା ଗୋ ମାମୁ, ଇ ପିଲାମାନେ ତ ଖାଲି ଫ୍ରି ଫାୟାରକେ ଧରିଛ। ଏ ପିଲା, ହେତେବେଲକେ ଆମକେ କେନ୍ତା ଖେଲୁଥିନୁ ଜାନିଛ? ବାଲି ଘର କରି କରି, ଫୁଲାଡ଼ି କରି ନାଇଁ କାଲୁ। ବିହାଘର ଖେଲୁଥିନୁ ଗୋ ମାମୁ। ଆର୍ ଆଜିକାଲି ଆଉ ସେ ଖେଲ କିଏ ଖେଲୁଛେ, ମକର କିଏ ଖେଲୁଛେ? ଛୁଆ ଦିନର କଥା ଗୁଟେ ଆଜି ସୁର ଲାଗୁଛେ। ଛୁଆ ଦିନର କଥା ଗୁଟେ ଆଜି ମନେ ପଡୁଛେ। ଏ, ଚା ହେଲାନ, ହେଲାନ। ସେ କଥାକେ ଛାଡ଼ି ଦିଅ। ସତ୍ କରି କୁହ ଭାଇ, କାହିଁ ଆସିଛ ବୋଲୁଛେ? ମାମା, କହେମା। କହେବ? କହିଦିଅ। ସଭେ ଶୁନିଦେବେ ଗୋ ପିଲା। କନା କଲା କୁହ ଗୋ। ଇଆଡ଼କେ ଟିକେ ଆସ ତ କହେମା। ମାମା, କହେବି? ସିଆଡ଼େ ମୁହଁ କର ପିଲା। ହାଡ଼େ ମୁହଁ କର ଗୋ, ଆମର ଆଡ଼େ ପଛାଡ଼େ। ଇ ମାଇଝି ମାନଙ୍କର କଥା ନାଇଁ ଶୁନ। ଯେ ମକର ଲୋ। ମକଲି ଲୋ। ଏ କହେବି? ହେ। ରିସ୍ମି ନାଇଁ ହେବ? ନାଇଁ ରିସ୍ମି ଗୋ। ଏ, ଏନ୍ତା କାଁ କାଁ କଥା କହେବ ଯେ ଏତେ ଡରୁଛ ବୋଲୁଛେଁ। ଏ ମକର, ଏ ମକର ମାନକେ କି କି ରିସ୍ମି ହେଲା ଲୋ? ଏ, ତମର ମନକେ, ତମର ଦିଲକେ ଖୁଲି କରି କହ। ଖୁଲି ଖୁଲି? ହଁ, ଖୁଲ ତ ଟିକେ। ଖୁଲ ଗୋ, ଖୁଲି କରି ବୋଲିଛ। ଯେ ମକର ଲୋ, ହଗ ଦିତିକା ବଇଲେ ଶୁଣ ଲୋ ସଇ। ଆର୍ ଗୁପତ କଥା କହିବି ମୁଇଁ, କହିବି ମୁଇଁ, କହିବି ମୁଇଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ, ମତେ ପେଶିଛନ୍ତି ନନ୍ଦ ନନ୍ଦନ। ତୁମଠାରେ ତାଙ୍କର ବଲିଛି ମନ ଲୋ, ସେ ତ ପୁରୁଷର ସାର। ଆନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ମକର ରାଧିକେ। ମକର ପୂର୍ବ ଭାଗ୍ୟ ଥିଲା ତୋର ରାଧିକେ। ଇମା ରାଧିକା ବଇଲେ ମାଇକି ହେଲୁ, ସଜନୀ ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ସେ ବାବୁ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁନ ପାଇ ଲଜା ଯେ ଆରେ ବିଟପି ଦୁଚୁରି। ନ ଜାଣି କାଳିଆ କହିଥିବେ ଅବା, ନ ଜାଣି ସେ ପିଲା ମୋର କହିଥିବେ ଅବା, ସଜନୀ ଲୋ। ହେ ତୁଇ ତ ମନେ ନାଇଁ କରୁ ବିଚାର। ମାମୁଁ ଗୋ, ଯେହେତୁ ମୋର୍ ମକର ଏତେ ଦିନ ପରେ ଆସିଛେ, ନିଶ୍ଚୟ କେନ ଭଲ ମନ୍ଦ ଦୁଃଖର ସୁଖର କହିବେ ରେ ବୋଲୁଛେ। ଆର୍ ସିଧା ବାରଣ୍ଡାରୁ ନେଇକରି ମୋର୍ ଗଜଦନ୍ତିଆ ପଲଙ୍କରେ ବସଉଛେ। ହେଲେ କାଁ ବୋଲୁଛନ୍ ଜାନିଛ? କାଁ ବୋଲୁଛନ୍? ସେ ନନ୍ଦ ଘରର ଟିକି ପିଲା, ସେ ସୁରୁ ପିଲା, ହେ ରଜ ପିଲା ପରେ ମତେ ଭଲ ପାଇସନ୍ ଯେ ବହୁତ ଦୂରି ଆଇଛନ୍ କହି। ଏ ମକର, ହେ କଲା କାହ୍ନୁ ତ ମାନ୍ୟରେ ମୋର୍ ଭଞ୍ଜା ହେବେ, ଆର୍ ମୁଇଁ ତାକର୍ ମା ସମାନ ମାଇ ହେମି। ଏ କଥା ଛାଡ଼ି, ଏ ଗାଁ ଲୋକେ ଜାନବେ, ଏ ଗୋପପୁରେ ଜାନଲେ କାଁ ବୋଲବେ? ଦେଖ ରେ, ସେ ରାଧା ଗୁଟେ ଅଛୁତିଟା, ଗୁଟେ ଦୁଝାରୀଟା। ମାମୁଁ, ଆମେ ତ ମାଇକେ ଭଞ୍ଜା କହିଛେ ବଏଲୁ। ଆଜ୍ ତୁମର ଭଞ୍ଜା କହିଛେ ବୋଲିଛୁ। ଆର୍ କାଣା ତୁମର ଘଇତା କହିଲେ ବୋଲି ଯେ ମତେ ଏନ୍ତା କରି ତୁମେ ମାରି ଦେଉଛ? ଏ ମକର, ଯାହା କହେଲ ର କହେଲ ର, ଏନ୍ତା କଥା ଭଲ୍ ନୁହେଁସି। ଯେନ୍ ପଟେ ଆସିଛ, ହେ ବାଟେ ବାଟେ ଯ। ମୁଁ କାଏଁ କଥା କହିଲି ଗୋ ପିଲା ଯେ ଏନ୍ତା କରୁଛନ୍ ମତେ? ତୁମର ଭଞ୍ଜା କହିଛ। ଆର୍ ଚାଲ ଯିମା ବୋଲୁଛେ। ଏ ମା ମୋରେ, କେନ୍ତା ଦେଇଦେଲେ ଯେ, ଦେଇଦେଲେ ଯେ। ଯଦି ମୋର୍ ଭଞ୍ଜା କହିଛ, ହଁ। କାଁ ବୋଲିକରି କହିଛ? ମକର। ଓ କଲି। ତୁମର ଭଞ୍ଜା କାଁ ବୋଲିଛନ୍ ଜାନିଛ? କାଁ ବୋଲିଛନ୍? ଡେରି ନାଇଁ, ଡେରି ନାଇଁ ମା। କହିଦିଅ, ଜଲଦି କହିଦିଅ। କହିଦେମି। ମୋର୍ ମାଇକେ କହିଦେବ। ଆର୍ ମତେ ଜର୍ ହଉଛେ। ଆର୍ ଦହି ଟିକେ, ମହି ଟିକେ ଆନିଦେଲେ କିରି ପୁରା ସଢ଼ି ଯାଇତା, ଗରମ। ମା ଗୋ, ମୋର୍ ଭଞ୍ଜାକେ ଜର୍ ହଉଛେ? ହେ। କେତେ ଦିନୁ ଜର୍ ହେଲାନ? ପିଲାକେ ନିଦ୍ ନାଇଁ ଲାଗବା, ହେ। ଭୁକ୍ ନାଇଁ କରବା। ପିଲା ଆର୍ ବସି ଗଲା ନାଇଁ ପାରବା। ଏ ମକର, ହଁ। ଚୁନା ଚୁନି ହେଇଛେ କାଁ ମୋର୍ ଭଞ୍ଜାକେ ବୋଲୁଛେ? ହେନ୍ତା କାଁ ହେଇଛେ କାଁ ସେ? ଏ, ତମେ ତ ଛୁଆ ଦିନେ ବନେ ସୁସଉଥିଲ। ହଁ। ହେଘା ଯାଇକରି ସୁସେଇ ଦେଇକରି ଆଇଥିଲେ କାଁ ହେଇଛେ? ଯେତେ ଝଟା ପତର ଦେଲି ନ ଗଲା ନାଇଁ ହେବା। ଏତେ ହକରିଆନ କାଁ ଗୋ ପିଲା? ନାଇଁ ହେବା। ଖାଲି ମୋର୍ ମାଇ, ମୋର୍ ମାଇ, ମୋର୍ ମାଇ ନ ହଉଛନ୍। କୁକୁରା ମାଇ କରି ନେଇକି ଥୁଇଦେବ ହେଲା। ହେ। ଏ, ଯା ହେଲା ର, ହେଲା ର। ଏନ୍ତା କଥା ଭଲ୍ ନୁହେଁସି। ଏ ଗୋପପୁରେ ଯଦି ଚେତିଥିବେ ବଏଲେ କେତେ ଟପା ଗୁଲି ମାରବେ ନାଇଁ କାଁ ଗୋ ପିଲା। ମୁଇଁ ଆର୍ ସକାଳ ପାଇଲେ ମୁହୁଁ ଦେଖେଇ ପାରମି କାଁ ବୋଲୁଛେ। ମା ଗୋ, କାଁ ବୋଲବେ ଗୋପପୁର ଲୁକେ? ତାକର ଭଞ୍ଜା କହିଛନ୍ ମାଇ ନିକେ ଯେ ହେଥିଲେ ମାଇ ଯାଉଛନ୍ ବୋଲି କହେବେ, ଆର୍ କାଁ କହେବେ ଲୋ? ମକର ଲୋ। ହେନ୍ତା ହେଲେ ପିଲାକେ କହିଦେବ ଯେ ମୋର କେତେ କାମ ଅଛେ ରେ କାଁ ଗୋ ମାମୁଁ। ଯେନ୍ ଦିନ ଫୁରସତ ହେମି, ହେ ବଜାରକେ ଗଲା ଦିନ କରି ମୋର ଭଞ୍ଜାର ମୁହଁ ଟିକେ ଦେଖି କରି ଆସମି। ସତେ? ମକର ଲୋ। କୋକଲି ଲୋ। ଆରେ ଫୁଲ ବଗିଚାର କଢ଼ି, ହେ ମକର ଫୁଲ ବଗିଚାର କଢ଼ି। ସତେ? ନାଇଁ ବୋଲି ଦେଶ ମୁହୁକେ ମୁଡ଼ି ରେ ଫୁଲ ବଗିଚାର କଢ଼ି। ହେ ମୋର୍ ମକର ଫୁଲ ବଗିଚାର କଢ଼ି। ଛେ ମାମୁଁ ଗୋ। ଏ ମାମୁଁ। କାନା ବୋଇଲେ ତ ମୁଇଁ ବିଲକୁଲ ବୁଝି ନାଇଁ ପାରଲି। ପଛେ ପସ୍ତାବ। ଏହେତେକା ପିଲା କହିଛନ୍ ଚାଲ ଯିମା। ନା ଗୋ ମାମୁଁ। ହେଲେ ଇ ଜମାନାରେ ଯଦି ନାଇଁ ଏନ୍ଜୟ କରବା, କାଣା ବୁଢ଼ୀ ହେଲେ କରବ କାଁ? ସବୁଦିନ ବୁଢ଼ା ଘଇତା କେତେବେଲେ କରିଥିବ ମାମୁଁ? ବାଛି ବାଛି ଭେଣ୍ଡିଆ ଘଇତା କର ଗୁଟ ଗୁଟ କି। ମୋର୍ ମକର ଏଇଟା ଖାତା ଦେଖିକରି ଘୁସି ଘୁସା କରି ଆଇଛନ୍ କାଁ ବୋଲୁଛେ। ଆରେ ଫୁଲ ବଗିଚାର କଢ଼ି, ଆମର ମକର ଫୁଲ ବଗିଚାର କଢ଼ି। ନାଇଁ ବୋଲି ଦେଶ ମୁହୁକେ ମୁଡ଼ି ରେ ଫୁଲ ବଗିଚାର କଢ଼ି। ଆମର ମକର ଫୁଲ ବଗିଚାର କଢ଼ି। ଆଗୋ ଜୁଇ ଯାଇ ମରି ହେନା ଅନ୍ତର। ଆରେ ଜୀବ ଥିବା ଯାକ କର ବ୍ୟବହାର। ମାମୁଁ ଗୋ, ଯେତେ ଦିନ ଜୀବନ ଥିବା, ସେତେ ଦିନ ଖାଉଥିମା, ପିଉଥିମା, ମାଖୁଥିମା, ଘଷୁଥିମା, ହେଲେ ଭେଡ଼ିଆ ଭେଡ଼ିଆ ଘତା ବାଛି ବାଛି ଘଇତା କରମା। ଆରେ ବୁଢ଼ା ଘଇତା, ଛି, ମକର ଲୋ। ଓକଲି ଲୋ। ଆଗୋ ଜୁଇ ଯାଇ ମରି ହେନା ଅନ୍ତର। ଆରେ ଜୀବ ଥିବା ଯାକ କର ବ୍ୟବହାର। ନାଇଁ ବୋଲି ଦେସ ମୁହଁକେ ବୁଡ଼ି। ଆର୍ ପଛେ ପସ୍ତଉଥିବୁ ହେଲେ ତୁଇ ବୁଢ଼ୀ ରେ ଫୁଲ ବଗିଚାର କଢ଼ି, ମୋର୍ ମକର ଫୁଲ ବଗିଚାର କଢ଼ି। ଆର୍ ଯା ଯା ରେ ଦୂତୀ କହୁନି ତେରେ, ଏ ମୁହେଁ ତୋର୍ ସରମ୍ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ଏ ମୋର୍ କପଟି ଦୂତୀ ଲୋ ତୁଇ ଜାଣିବୁ କାହିଁ। ଦେଖୁଛ ଗୋ ମାମୁଁ, କାଁ କରି ଗାଲ ଦେଖିଆ ଦୁଇ ବିଧା ବଲିଆ ନାଇଁ ଲାଗବା। ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ ମୁହେଁ ତୋର୍ ସରମ୍ ନାଇଁ। ପର ପିରତି କେଡ଼େ ଅନୀତି ମୋର୍ କପଟି, ହେ ମୋର୍ ଲମ୍ପଟି, ହେ ମୋର୍ ଦୁଚାରୀ ଦୂତୀ ଲୋ ତୁଇ ଜାଣିବୁ କାହିଁ। ଏ ମକର, ଆର୍ ପତି ହିଁ ଭକ୍ତି, ପତି ଶକତି ଲୋ, ପତି ଭାଗ୍ୟ ବିଧାତା। ହେ ପତି ହିଁ ଇଷ୍ଟ, ପତି ବୈକୁଣ୍ଠ ମହାପତି ଧର୍ମ ଦେବତା। ହେ ପତି ହିଁ ଭକ୍ତି, ପତି ଶକତି ଲୋ, ପତି ଭାଗ୍ୟ ବିଧାତା। ହେ ପତି ହିଁ ଇଷ୍ଟ, ପତି ବୈକୁଣ୍ଠ ମହାପତି ଧର୍ମ ଦେବତା। ଆରେ ତୁ ଅନ୍ୟଥା ହେଲେ ଦୂତୀ କାଲ ନାରୀ ଜନ୍ମ ବୃଥା ହୋଇ। ପର ପିରତି କେଡ଼େ ଅନୀତି ମୋର୍ କପଟି, ହେ ମୋର୍ ଲମ୍ପଟି, ହେ ମୋର୍ ଦୁଚାରୀ ଦୂତୀ ଲୋ ତୁଇ ଜାଣିବୁ କାହିଁ। ଚା ହେଲା ନ, ହେଲା ନ। ତମେ କଣ କହୁନ କହୁନ କେତେ କଥା କହିଦେଲ ନ। ଏ, ଆର୍ ମୁଇଁ କଣ କେତେ ଗାଳି ଦେଲି ନ। ଏ ମକର, ଏନ୍ତାଟା ଭଲ୍ ନୁହେସେ। ଆମର୍ ନନୀ ଉଠିଲା ବାଗିର୍ ଲାଗୁଛେ। ଯଦି କଥା ଜାନବେ, କେତେ ରିସ୍ମି ହେବେ, କେତେ ଗାଳି ଦେବେ, ନାମ ବୋଲି ନାମ ଦେବେ କାଁ ମତେ। ଏ, ଆର୍ ଆଲମା ଯଦି ତାକର ଦାଦାକେ ଇ କଥା କହିଦେବେ, ହେ ଉଠିଲା ଠିଆଟା ରଖେ ନାଇଁ ଦିନ। ତୁଇ ମୋର୍ ପିଠି ଲଦି ଦେବେ ନାଇଁ କାଁ ଗୋ ମାମୁଁ? ଏ, ଚା ହେଲା ନ, ହେଲା ନ। ଯ ଭାଇ, ଆମ ନନୀ ଆସ, ତମେ ତ ଜାନିଛ। ମାମୁଁ। ଛୁଆ ଦିନୁ ଆଉ ତମର ଆର୍ ତାକର ତାଲି ନାଇଁ ପଟେ। ଯଦି ଦେଖିବେ, ଆର୍ ଏନ୍ତା କଥା କହୁଛ ବୋଲି ଜାନଲେ, ତମକେ କେତେ ରିସ୍ମି ହେବେ। ଏ, ତୁମ ନନୀ ବଚିଛନ୍? କି ମା, କାଁ ହେଇଥିଲେ ଯେ? ପୁରା ସିଡ଼ି ଡାଙ୍ଗ ଛାଟ ହେଲେ ନା ବୋଲଥିଲି। ଦେଖୁଛ ଗୋ ମା। ଏ, ହେନ୍ତା ହେଲେ ଯ, ଲୁକି ଦେଇଥିବ। ଆ ମାମୁଁ, ଆସ, ଲୁକି ଦେଇଥିବ ଆମେ।